ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଦୁଇ ଦିନ ବାଦ ଆଜ୍ ମୁଇଁ ଯାଉଛେଁ କଲେଜ। କଲେଜ ନେ ଟିକେ ନଲେଜ ବଢ଼ାମା, ତ ଭିଡିଓ ଥି ପୁରା ବନି ରହ। ତ ସାଇକେଲ ଚଲାବାର ଲାଗି ପୁରା ମଜା ଆସୁଛେ ୟାର, କାଏଁ କହେବ। ତ ଇଟା ମୁଇଁ ଯାଉଛେଁ, ଇଟା ମୁଇଁ ସାଇକେଲ ଥି ଯାଉଛେଁ, କାଏଁ କହେବ ୟାର, ଥକା ଲାଗି ଯାଉଛେ। ସାଇକେଲ ହେ ମୋର୍, ସାଇକେଲ ଥି ଯାଉଛେଁ। ବସ୍ ଷ୍ଟାଣ୍ଡ ନିହା ଆଉ ଟିକେ ଦୂର ଅଛେ ବସ୍ ଷ୍ଟାଣ୍ଡ ଯିବାର ଲାଗି। ତ ମୁଇଁ ବସ୍ ଷ୍ଟାଣ୍ଡ ପହଞ୍ଚି ଯାଇଛେଁ, ଆମର୍ ବସ୍ ନିହା ଆସେ, ତ ଏଇଠି ଆମେ ବସ୍ ଡାକିଛୁଁ, କେତେବେଲେ ଆଏବା ଯେ। ତ ଆମର୍ ବସ୍ ପଲେଇ ଆସଲା, ତ ଏଖେନ୍ ବସ୍ମା ବସ୍ ନେ। ତ ଆମର୍ ବସ୍ ପୁରା ବହୁତ ନି ବହୁତ ଭିଡ଼ ହେଇଯାଇଛେ ୟାର, କାଏଁ ତ କରବ, ପୁରା ବାହାରିର୍ ଲାଗି ଜାଗା ନି ମିଲବାର୍। ପରେ ଆମେ ଏଖେନ୍ ଉତରମା। ତ ଆମେ ବସ୍ ନୁ ଉତରି ଗନୁ, ଏଖେନ୍ ଆମେ ଯାଉଛୁ କଲେଜ। ତ ଚଲ କଲେଜ ନେ ଦେଖା। ତ ଆମେ କଲେଜ ନେ ବହୁତ ନଲେଜ ବଢ଼ାଲୁ ଆଉ ଆମର୍ କଲେଜ ଛୁଟି ହେଇଗଲା। ତ ଏଖେନ୍ ଆମେ ଆଇଛୁଁ ଇଟା ଆମ୍ ଖାଇ, ପୁରା ଏଖେନ୍ ଆମେ ପୁରା ଆମ୍ ଖାଏମା। ये है हमारा आम बगीचा, देखो आम बगीचा। ये है हमारे कॉलेज का छात्रा। मजा आया। और मैं ये जो मजा है ତ ଇନେ ସାଙ୍ଗରା ପୁରା ଆମ୍ ଖାଇବାର୍ ଥି ଭରଦର ଲାଗିଛନ୍। ଆମର୍ ଭାଇମାନେ ଅଛନ୍। କେନ୍ଦି ହୋ, କେନ୍ଦି? ଆମର୍ ଯୁଡ଼େ ଖାଉଛନ୍। ତ ଆମେ ବହୁତ ନି ବହୁତ ଆମ୍ ଖାଇଲୁ। ତ ଆମ୍ ଖାଇ ଖାଇ ପୁରା ପାଗଲ ହେଇଗଲୁ। ତ ଏଖେନ୍ ଘର୍ ପଲଉଛୁ।